ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ଭିଡ଼ିଓକେ। ତ ଆପଣମାନେ ଦେଖିପାରୁଥିବେ, ମୁଇଁ ଅଛେ କାମ ଜାଗାରେ, ଆର୍ ଇନେ ଅଛେ ପେନ୍ ଡ୍ରମ୍। ତ ଇ ପେନ୍ ଡ୍ରମ୍‌କେ ନେବାକେ ପଡ଼ବା, କେନ୍ତା କି ପେନ୍ ଟିକେ ଅଛେ ଜାଦା, ଇଟା ଟିକେ ପୁକା ଦେସି ଆର୍ ଉପରକେ ନେସି। ପେନ୍ ନି ହେଲା ବେଲେ ମସଲା ବନେଇ ନି ହୁଏ, ଲାଇଟ୍ ଉଟା ଯଦି ଯିବା ବେଲେ ଅସୁବିଧା ହେବା, ହେଥିର୍ ଲାଗି ଡ୍ରମ୍‌କେ ଉପରକେ ନେଇ ଯିବାର ପଡ଼ବା। ତ ଡ୍ରମ୍‌କେ ପେନ୍ ଫିକି ଦେସି, ତାପରେ ଉପରକେ ନେସି। ତ ଚାଲୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନେ ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ଆମ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଦେଖୁନ୍, ପେନ୍ କେତେ ଅଛେ, ତ ଇଟା ଫିକି ଦେସି। ଯଦି ହେନ୍ତି ଫିକବି ବେଲେ କେଁ ହେବା କି ଇଟା ଡ୍ରମ୍‌ଟା ଭାଙ୍ଗି ଯିବାର ଚାନ୍ସ ଅଛେ, ହେନ୍ତି ବି ଟିକେ ଭାଙ୍ଗି ଯିସି ତଲନେ। ଆର୍ ଇଟାକେ ଇ ଡବାନେ ଘିଚି ଘିଚି କରି ଫିକସି। ରାଜା ଆମର ନି ଆଇଲେ ଯେ ମୁସ୍କିଲ ହେଇଯାଉଛେ, ଆମର ଖଲି ଭେ ନେଇଛନ୍ ବୁହିବେ, କି ନି ହୋ? ହେଲେ ବି ଟୁକେ ଲୋକ୍ ବୁହିବାଟା ଆର୍ ବାବୁ ଲୋକ୍ ବୁହିବାଟା ଅଲଗା ହେନା। ସିମେଣ୍ଟ ବୁହାବା ଲାଗି। ତୁଇ ବହିବୁ କେତେ କହ, କହ। ମୁଡ଼େ ବହିବୁ, ମୁଡ଼େ ବହିବୁ। କେତେ ବହିବ? ଖଣ୍ଡେ ବହିବୁ ନା। ଖଣ୍ଡେ ବହିବୁ। ବାହ, ବାହ, ମୋର୍ ହିରୋ। ତୁଇ ମୋର୍ ସେର୍ ହେ ରେ। ଖଣ୍ଡେ ଉଠା। ଧର, ଇଟା ଅଣା ଅଛି। ଆରେ। ଆର୍ ଗୁଟେ। ଗୁଟେ କିନେ ହେଲା ନା, ଆର୍ ଗୁଟେ କିନେ ବାଇଛ। ଆର୍ ନେଇ ନେଲେ କେନ୍ତା ହେବା? କେନ୍ଟା? ଇଟା ଇ ବାଦ୍ ଦୁଆର୍ ନେ। ତାଙ୍କ ଘରର୍। ହେଲା କେଁ? ମୋର୍ ଚିନ୍ତା ବୁଝି ଖଣ ଖଣ କରି। ବାଜାର ମାତା ହେବେ ଲୋକ୍ ନାଇଁ ହୋ। ତ ଗାଇଜ୍, ଏବେ ଟାଇମ୍ ହେଇଗଲା ନା 12:50 ଆରୁ କାମ୍ କରି କରି ପୁରା ହାଲିଆ ଲାଗିଗଲା ନା। ଆଜି ଟିକେ ବହୁତ ଭୋକ୍ ବି ଲାଗୁଛେ ଆର୍ କେନ୍ତା ବି ଲାଗୁଛେ କାମ୍ କରି କରି। ତ ହେଥିର୍ ଲାଗି ଏକ୍ଚୁଆଲି 1 ବଜେ ସବୁଦିନ ଛୁଟି କରସୁଁ, ହେଲେ କେଁ କରବୁ, ଆଜିର୍ ଲାଗି ପୁରା କେନ୍ତା ନି କେନ୍ତା ଲାଗିଯାଉଛେ। ହେଥିର୍ ଲାଗି 10 ମିନିଟ୍ ଅଛି ନା ଆଗର୍ ନୂଆ ଟିକେ ବସ୍ସି ଟିକେ ବଲୁଛେଁ। ଏକ୍ଚୁଆଲି ଠିକାଦାର ଦେଖିଲେ ବେଲେ ଗୁଏଲ୍ ଦେମେ, ବାକି 1 ବଜେ ଛୁଟି କରବାର୍ କଥା। କେଁ କରବ, ଦମ୍ ଧରି ନି ପାରଲି ଆର୍ କାମ୍ କରବାର୍ ମୋର୍ ତାକତ୍ ଏଖାନ୍ ନି ନା। ଛନେକ୍ ବସ୍ସି 5 ମିନିଟ୍, ତାପରେ ଖେଇ ଯିବି। ସେନେ ଗୋଡ଼ ହାତ କାମ୍ କରୁଛନ୍ ତାଲି, ଗୋଡ଼ ହାତ ତ ନି ଧୋଇବାର୍ ତାଲି, ବାକି ପେନ୍ ଟିକେ ପିଇଛେଁ ଏବେ, ଯିକରି ତଲୁ ପଏଣ୍ଟ ପେନ୍ ଆସିଛେ। ଖରା ଯେନ୍ତା ବାଦଲ ଖରା କରିଛେ ଯେତେ ମୁସ୍କିଲ୍ ହେ। ଖୁବ୍ ଖରା କଲେ ବି ନି ଚାହେ, ଆର୍ ବାଦଲିଆ ଖରା ହେଲେ ଯେନ୍ତା ଲାଗିଯାଏସି ଯେ ଦିନେ ଦିନେ ହେନ୍ତି ହେସି। ସବୁଦିନ ତ ବହୁତ ଖରା ହଉଥିବା ବେଲେ ବି କାମ୍ କରିଥିଲେ ହେନ୍ତି କିଛି ନି ଲାଗେ, ବାକି ଦିନେ ଦିନେ କେନ୍ତା ନି କେନ୍ତା ଲାଗିଯାଏସି। କେଁ କରବ ଆରୁ, ଆମର୍ କାମ୍ ତ ହେନ୍ତି ହେ। ଆର୍ ଏନେ ଗଣା ଧାର୍ ଗୁଟେ ବନଉଛନ୍ ତାଲି। ବାଦଲ କରୁଛେ, ବାଦଲ ବେଲେ ହେନ୍ତି ଗହଦି ବି ଯୁଛେ ଆର୍ ବାଦଲ ବି କରୁଛେ ଯେ। ତ ଗାଇଜ, ଏବେ ହେଇଗଲା ଆମର ଖାଇ ଛୁଟି, ଆମର ଖଲି ଭେନେ ବି ପଲେଇ ଆଇଲେ ନା। ଦେଖନ୍, କେଁ ଶାଗ ଆନିଛ, କେଁ ଶାଗ ଆନିଛ? ଆଲୁ ଶାଗ। ଆଲୁ। ଆର୍ ଇଟା ମୋରଟା ଅଛେ ପେନ୍ ବୋତଲ, ଇନେ ଅଛେ ଟିଫିନ ଡବା, ବାହାର କରସି। ମୋରଟା ବି କେଁ ଶାଗ ଆଜେ? ସ୍ୱାଧୀନ ବରି, ମିର୍ଚା। ମିର୍ଚା। ପଲେଇ ଆସିଛେଁ ଘରକେ, ଆରୁ ଆପଣମାନେ ଦେଖିପାରୁଥିବେ, ଇଟା ଚଟନି, ସିଙ୍ଗଡ଼ା ତିନିଟା ଆନି ଦେଇଛେଁ ଜାନକୀକେ ଖାଇବେ ବୋଲିକରି। ସେଟା ମୁଇଁ ଖାଇଦେବି ବଲ। ସେଟା ମୁଇଁ ଖାଇବି କେଁ? ଦେଖ, କେତେଟା ଅଛି? ତିନିଟା। ଏକ ନମ୍ବର ଲାଗ୍ସି, ଇଥିର୍ ନୂଆ ଆନଲାଟା। ଖରିଆର କାନୁ ହୋଟେଲ। ସେ ବେହେରା ବସା। ନାଇଁ ସେ। ଜୁବିନ, କେନ୍ତା ହସୁଛି, ଖୁସି ଯାଉଛି ଦେଖ। ଗରମ ଅଛି କେଁ ଯେ? ତ ଏବେ ଇ ସିଙ୍ଗଡ଼ା ଗୁଟେ ଖେଇ ଦେସି, ଟିକେ ଟିକେ ଭୋକ୍ ଭୋକ୍ ବି ଲାଗୁଛେ ଏବେ। ତ ଇ ଭିଡିଓକେ ଏନେ ଶେଷ କରଛେଁ। ଆପଣମାନକେ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ବ୍ଲଗ୍ ଭିଡିଓ ମାନେ ଦେଖବାର୍ ଲାଗି। ଆଜି ଲାଗି ରହୁଛେଁ, ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ।